ହ୍ୟାଲୋ, ହାଏ। ଆଜି କାଁ ହଉଛେ, ଆମର୍ ବାବୁର୍ ଦାଁତ କେନ୍ତା କରି ଭାଙ୍ଗଲା ଯେ। ଆମର୍ ବାବୁକେ 6 ବରସ୍ ନି ହେବାର୍ ତାଲିଆରୁ ଆମର୍ ବାବୁର୍ ଦାଁତ ଭାଙ୍ଗି ଗଲାନ। ତମର୍ ଦାନ୍ତ ଟିକେ ଦେଖେଇ ଦିଅ ତ ସୁନା, ଦେଖେଇ ଦିଅ ତ। ଏନ୍ତା ନି। ଇନର୍ ଦାଁତ ଇଟା ଭାଙ୍ଗି ଯାଇଛେ ଇଟା, ଆମର୍ ବାବୁଟା। ବେଲେ ଇ ଦାଁତ କେନ୍ତା ଇଟା ଭାଙ୍ଗଲା କି, ବେଲେ ଆମେ ଗାଁରୁ କରି ଭୁବନେଶ୍ୱର ଆସୁଥିନୁ ବସ୍ତି। ବେଲେ ବସ୍ତି ଆସୁଥିଲା ବେଲେ ସେ ଯେନ୍ ଝରକାରେ ନି ଲାଗିଥିସି କେଁ, ସେ ଯେନ୍, କାଣା କି ସେ ଲୁହା ମାନେ ଲାଗିଥିସି ଯେନ୍, ସେଥିରେ ସେ କାଁ କଲା ଦାଁତକେ, ମାନେ ଯେନ୍ ଛୁଆମାନେ ତ ଏନ୍ତା ଚବାଚବି ତ କରୁଥିସନ୍, ହେନ୍ତା ରଖିଦେଲା ବେଲେ ସେ ଯେନ୍ ହମ୍ପଟେ ଆସ୍ଲା ବେଲେ ସେ ବସ୍ ଯେନ୍ତା ଉପରକେ ଟିକେ ହେଇଗଲା ବେଲେ ସେ ଦାଁତ ସେଥି ପିଟି ହେଇଗଲା। ବେଲକେ ସେତେ ଦିନୁ ଏକା ସେ ଦାଁତ ପୁରା ହଲୁଥାଏନ ଏକା। ହେଇଗଲାନ 2 ମାସ୍ ଇଟା। 2 ମାସ୍ ହେଲା ପରେ ଟିକେ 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 ହଲୁଥିଲା, ଫେର୍ ତାପରେ ନି ହଲୁଥାଇ। ତାପରେ ଧୀରେ ଧୀରେ କରି କିନି ଷ୍ଟ୍ରଙ୍ଗ ହେଇ ବସିଥିଲାନ। ତାପରେ ଆଜି ସକାଲୁ ଏକା ଆମର୍ ବାବୁର୍ ଦାଁତ ବହୁତଟେ ହଲ୍ଲା। ବହୁତଟେ ହଲ୍ଲା ପରେ କାଣା ହେଲା କି ବାବୁ କିନି କାନ୍ଦଲା ଟିକେ ତାର୍ ଦାଁତକେ ଧରି ଧରି କରି। ତାପରେ ଆଜି ସକାଲୁ ଏକା ଦାଁତର ଲାଗି ଆମର୍ ବାବୁ କାନ୍ଦୁଥିଲା। ତାପରେ କେତେବେଲେ ପଡ଼ିଗଲା ଯେ ଆମେ ଜାନି ବି ନି ପାରି। ବେଲେ ଆମର୍ ବାବୁକେ ହଉଛେ 6 ବରସ୍ ବି ନି ହେବାର୍ ତାଲି, 3 ବରସ୍ 10 ମାସ୍ ହଉଛେ ଆମର୍ ବାବୁକେ ଇହାଦେ। ଆର୍ ଆମର୍ ବାବୁର୍ ଦାଁତ ଭାଙ୍ଗିଗଲାନ। ଇ ଦାଁତର ବଲିକରି ଆମେ ଡକ୍ଟର ନିକେ ବି ଯାଇଥିନୁ ଫାଷ୍ଟ, ଯେତେବେଲେ ଟିକେ ଟିକେ ହଲୁଥିଲା। ଡକ୍ଟର ବଏଲା କି ଇଟା ଧୀରେ ଧୀରେ କରି ତାର୍ ସୁଗେ ଏକା ଭାଙ୍ଗିଯିବା କହେଲା। ଆଉ ଫେର୍ ଡକ୍ଟର ବଏଲା କି ନାଇଁ, ମେଡିସିନ୍ ଟିକେ ଯଦି ଦେଇ ଦେମା ବେଲେ କିନି ଇ ଦାଁତ କିନି ତାର୍ ସୁଗେ ଏକା ଝଡ଼ିଯିବା ବେଲେକେ ଆମେ ନାଇଁ ବଏନୁ, ତାର୍ ସୁଗେ ଏକା ଝଡ଼ୁ ଏକା ବଏନୁ। ତାର୍ପରେ ଇଟା ଆଜି ହିଁ ସେ ଦାଁତଟା ଭାଙ୍ଗିଗଲା। ତମର୍ ଦାନ୍ତ ଟିକେ ଦେଖ ତ, ଗେଲୁ ଆନୁ। ଦେଖ। ଏନ୍ତା କର ତ। ଚି। ଦେଖ ବଲ। ଦେଖ। ମୋର୍ ଦାନ୍ତ ବଲ। ମୋର୍ ଦାନ୍ତ। ଭାଙ୍ଗିଗଲା ବଲ। ଭାଙ୍ଗିଗଲା।